ଆଜ୍ଞାମାନେ, ଆପଣମାନଙ୍କୁ ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ। ଆପଣଙ୍କର ଏରିଆରେ ବର୍ଷା ହଉଛେ କି ନାଇଁ ହଉଛେ, ହେଟା ତ ଆମେ କହି ନି ପାରବା, କିନ୍ତୁ ଝାରସୁଗୁଡ଼ାରେ ଆଏଜ୍ 15 ଦିନ୍ ପାଖାପାଖି ହେଇଯିବା ପାଏନ୍ ବର୍ଷାର ଇନ ନାମ ନିଶାନ୍ ନାଇନ। ଗରମ୍ ଯେ ଯେନ୍ତା ହଉଛେ, କହେଲେ ନାଇଁ ସରେ। ଯଦି ବର୍ଷା ହଉଛେ, ଆଖେ ପାଖେ ଅଞ୍ଚଲ୍ ଥି ବର୍ଷା ହଉଛେ, ଏଟା ଖାଲି ବାଦଲ୍ ମୌସମ୍ ଏନ୍ତି କରିଛେ, ଖାଲି ବାଦଲିଆ କାଢ଼ିକରି ରଖିଛେ, ଲେକିନ୍ ବର୍ଷାର ଇନ ନାମ ନିଶାନ୍ ନାଇନ। ଆଉ ଇଟା ଆମର୍ ଇ ମିଲ୍ ଫ୍ୟାକ୍ଟ୍ରି ଦ୍ୱାରା ବଡ଼୍ ବଡ଼୍ ମେଘକେ ଫଟେଇ ଦଉଛେ, ବର୍ଷା ନି ହେଇପାରବାର୍। ବର୍ଷା ନି ହେଲେ ଇନର୍ ଚାଷ୍ ବି କେନ୍ତା ହେବା? ଜାଗା ଗୁରା ପଡ଼ିଆ ପଡ଼ିଛେ। ତ ଏନ୍ତା କଥା ଏ, ଇନର୍ ସମସ୍ୟା କହେଲେ ନାଇଁ ସରେ। ପାଏନ୍ ବର୍ଷା ତ ହଉନି, ଧୁଇଲ୍ ଗର୍ଦା ଖାଅ ରହ। ଯେନ୍ ଟିକେ ରଛେ ଚାଷ୍ ବାସ୍ ହଉଥିଲା, ହେଟା ବି ଆଉ ବନ୍ଦ ହେଇଗଲା। ବର୍ଷା ତ ହେବାର୍ ନି ତ କାଣା ଚାଷ୍ ବାସ୍ ହେବା ହେଟା, ହେଁ? ତ ହେତି ସବୁଆଡ଼େ ଖାଲି ବାଦଲ୍ କରିଛେ, କଲା ଝମଝମ୍ ବାଦଲ୍, ଖାଲି ଥଣ୍ଡାର ଟିକେ ଟିକେ ଏହସାସ୍ ନିଅ। ଆଉର୍ ନାହେଲେ ଇନ ଝାରସୁଗୁଡ଼ା ଥି ବର୍ଷା ଆଗେ ଗାଏବ୍ ହେଇଗଲାନ। ଗୁଟେ ଦିନ୍ ଥିଲା ଯେ ଇନ ବର୍ଷା ମାସ୍ ଥି ଲୋକ୍ ବାହାରି ନି ପାରୁଥିଲେ, ଏନ୍ତା ଝୋର୍ ଝୋର୍ ବର୍ଷା ହଉଥିଲା। ଲେକିନ୍ କାଁ କରବ, ଆମେ ଧୁଇଲ୍ ଗର୍ଦା ଖାଇକରି ପ୍ଲାଣ୍ଟକେ ଦେଖିକରି ରହେମା। କମାନେ ବାଲା କମଉଛେ, ଇନ ଗରିବ୍ ଦୁଖୀ ଲୋକମାନକର୍ ଯିବାର୍ ଖାଇବାର୍ ପୁରା ଉଷ ହେଇଗଲାନ। ଏନ୍ତି ବାଦଲ୍ ମୌସମ୍ ଖାଲି କରିଛେ, ବର୍ଷା ଯେ ପୁରା ମୂଲ୍ହେ ନାଇନ। ଇଟା ଆମର୍ ଝାରସୁଗୁଡ଼ାର କଥା ଏ। ଆପଣଙ୍କର୍ ଆଡ଼େ କିଏ ଜାନେ କେନ୍ତା ହଉଛେ ଯେ, କିନ୍ତୁ ଆମର୍ ଆଡ଼େ ତ ହେନ୍ତି ହଉଛେ। ଆଉ ପାଏନ୍ ନି ହେଲେ ଲୋକ୍ କେନ୍ତା ରହେବା, ବରଷ୍ ସାରା କେନ୍ତା କଟାବା? ହେଁ? ଇସବୁ ଜିନିଷ୍ଟାକେ କେହି ଚର୍ଚ୍ଚା ନି କରବାର୍, କେହି ଧ୍ୟାନ୍ ନି ଦେବାର୍। ଖାଲି ପଦ ପଦବୀ ଥି ବସିକରି ଇମାନେ ମାନେ ଖାଲି କେନ୍ତା କରି ଲୁଟ୍ମା ଖାଏମା, କେନ୍ତା କରି ମୋର୍ ନିଜର୍ଟା ହଉଛେ, ସମାଜ୍ ଲାଗି କି ଅଞ୍ଚଲ୍ ଲାଗି କାହାରି ଚିନ୍ତା ନାଇଁ, କିଛି ନାଇଁ। ତ ଏନ୍ତା ଏନ୍ତା କଥା ଏ ଭାଇ, କାଁ କର୍ମା?